ହ୍ୟାଲୋ ସମ୍ବଲପୁର। ଆରେ ଇଥର ସମ୍ବଲପୁର ନାଇଁ, ଦେଶ ବିଦେଶକେ ତ ଜନାମା ଯେ, ପହେଲା ଟିକେ ଆମର ଓଡ଼ିଶାବାସୀକେ ଜନେଇ ଦଉଁ। ତ ହ୍ୟାଲୋ ଓଡ଼ିଶା। କାଣା ଆପଣମାନେ ଶୀତଲ ଷଷ୍ଠୀ ବେଲେ ଜାନିଛନ୍? ସେଟା ବି ସମ୍ବଲପୁରର ଶୀତଲ ଷଷ୍ଠୀ। 400 ବରଷ ଆଗରୁ ଯେତେବେଲେ ସମ୍ବଲପୁରର ରାଜା ପୁରୀ ଯାଇଥିଲେ ଆଉ ପୁରୀରୁ ଆସ୍ଲା ବେଲେ ଉତ୍କଳ ଶ୍ରୋତ୍ରୀୟ ବୈଦିକ ବ୍ରାହ୍ମଣମାନଙ୍କୁ ତାକର୍ ସାଙ୍ଗେ ସମ୍ବଲପୁରକେ ନେଇକରି ଆସିଥିଲେ, ହେତ୍କି ବେଲୁ ଇ ଶୀତଲ ଷଷ୍ଠୀ ଫେଷ୍ଟିଭାଲଟା ଷ୍ଟାର୍ଟ ହେଇଛେ। ଇ ଟାଇମରେ ପୁରା ସମ୍ବଲପୁର ସହରନୁ ନେଇକିନା ସମ୍ବଲପୁରର ସବୁ ଗଲି କନ୍ଦି ପୁରା ଚକଚକି ଯାଉଥିସି। ହଜାର ହଜାର ଲୋକର ଭିଡ ହେବାର ସାଙ୍ଗେ ସାଙ୍ଗେ ଓଡ଼ିଶାର ସବୁ ଜାଗାରୁ ଲୋକ୍ ଆସିଥିସନ୍ ଇ ଫେଷ୍ଟିଭାଲକେ ଦେଖବାର୍ ଲାଗି। ଯେନ୍ତା କି ଘରମାନକୁ ଗୁଟେ ପିଲା ଆଉ ଗୁଟେ ଟୁକେଲର ବିହା ହେଇଥିସି, ଶୀତଲ ଷଷ୍ଠୀରେ ବି ହେନ୍ତା ବାବା ଭୋଲେନାଥ ଆଉ ମାତା ପାର୍ବତୀଙ୍କର ବିବାହ ଉତ୍ସବ ହେଇଥିସି। ଯେନ୍ତା ମୁନୁଷ ଜାତିର ବିହାଘର ହେଲେ ସବୁ ରିଚୁଆଲ ହେଇଥିସି, ଶୀତଲ ଷଷ୍ଠୀଟା ବି ହେନ୍ତା ରିଚୁଆଲ ହେଇଥିସି। ଫାର୍ଷ୍ଟ ହେଲା ଥାଲ ଉଠା, ଯେନ୍ଟା କି କହେସନ୍ ବିଗିନିଂ ଅଫ the ceremony. ପତର ପେଣି। ଇ ଦିନ ବାବା ଭୋଲେନାଥଙ୍କର ଘରର ଲୋକ୍ ମାତା ପାର୍ବତୀଙ୍କର ଘରକେ ଯାଏସନ୍ ଟୁକେଲ ଦେଖବାର୍ ଲାଗି। ଆଉ ମାତା ପାର୍ବତୀଙ୍କୁ ସରଗି ପତରର ଅଲଙ୍କାର ପିନ୍ଧେଇଥିସନ୍। ତାପରେ ହେସି ଦେବ୍ ନିଉତା, ଯେନ୍ ଦିନ କି ସବୁ ଦେବାଦେବୀଙ୍କର ପାଖକେ ଇ ବିହାଘରର ନିମନ୍ତ୍ରଣ ଯାଇଥିସି। ଫାଇନାଲି ସବୁ ରିଚୁଆଲ ସରଲା ପରେ ବାବା ଭୋଲେନାଥ ଆଉ ମାତା ପାର୍ବତୀ ବିହା ହେସନ୍। आके तुझसे मिलूं मैं, मेरे साथिया। ବିହାଘର ସରଲା ପରେ ବାବା ଭୋଲେନାଥ ଆଉ ମାତା ପାର୍ବତୀ ସମ୍ବଲପୁର ସାରା ପୁରା ନଗର ପରିକ୍ରମା କରିକିନା ଲାଷ୍ଟରେ ମନ୍ଦିର ଭିତରକେ ପ୍ରବେଶ କରସନ୍। ଶୀତଲ ଷଷ୍ଠୀର ଇ ରିଚୁଆଲମାନେ ତ ଅଲରେଡି ଷ୍ଟାର୍ଟ ହେଇଗଲାନ, ଆଉ ସମ୍ବଲପୁର ବି ଅଲରେଡି ଗର୍ଜି ଘୁମରି ଗଲାନ। ବେଲେ ତମେମାନେ ଶୀତଲ ଷଷ୍ଠୀ କେବେ ଦେଖି ଆସୁଛ?